ଗାଇଡାନ୍ସ ଆମର ସରାବୁ ସାର୍ ଥିଲେ ସବ୍ କଲେକ୍ଟର, ଏବେ ଅଛନ୍ତି ଯିଏ, ତାଙ୍କର ଗାଇଡାନ୍ସରେ ଏଇଟା ଆଗରୁ ଇନଫର୍ମେସନ୍ ଥିଲା ସାର୍ଙ୍କ ପାଖରେ। ତ ସାର୍ ଯେତେବେଳେ କହିଥିଲେ, ଆମେ ଯାଇକି ସେଠି ସ୍ପଟ୍ରେ ଚେକ୍ କରିଥିଲୁ। ସେ ଟାଇମ୍ରେ ଦୁଇଟା ହାଇୱା ଆଉ ଗୋଟେ JCB on the spot ଆମକୁ ମିଳିଥିଲା, ଯେଉଁଟାକି ଆମେ ଭସ୍ମା ଆଇସିଙ୍କ ପାଖରେ ଆଉ ମାଇନିଂ ବାଲାଙ୍କ ପାଖରେ ହ୍ୟାଣ୍ଡ ଓଭର କରିକି ଆସିଥିଲୁ। ମାନେ ଯେଉଁ ଇଲିଗାଲ ଟ୍ରାନ୍ସପୋର୍ଟେସନ୍ ହେଉଛି ସ୍ୟାଣ୍ଡ ଗୁଡ଼ାକ ଡିଫରେଣ୍ଟ ସ୍ୟାଣ୍ଡ ବେଡ଼୍ରୁ, ତ ତାକୁ ଗୁଡ଼ାକ ରୋକ ଲଗାଇବା ପାଇଁ ବୋଲିକି ଆମର ସବ୍ ଡିଭିଜନାଲ ଲେଭେଲର ଟିମ୍ ପ୍ଲସ୍ ଆମର ତହସିଲଦାର ଗୁଡ଼ାକ ବି ଆକ୍ଟିଭ ଅଛି, ଆକ୍ଟିଭଲି କାମ କରୁଛନ୍ତି। ବର୍ତ୍ତମାନ କେଉଁ ଜାଗାରେ ଯଦି ଦେଖୁଛନ୍ତି କି ବାଲି ଚୋରା ଚାଲାଣ ହେଉଛି କିମ୍ବା ଘାଟରେ ଲୋଡ଼ିଂ କରୁଛନ୍ତି, ତ ସେଗୁଡ଼ାକ ଆମେ ସିଜ୍ କରୁଛୁ ବର୍ତ୍ତମାନ। ତ ସେ ବେସିସ୍ରେ ଆମର ଗତକାଲି ଦୁଇଟା ଟ୍ରକ୍, ତା ପ୍ରିଭିୟସ୍ ଦିନ ଗୋଟେ ଟ୍ରକ୍ ବି ସିଜ୍ କରିଛୁ। ତ ଆଉ ଗତକାଲି ବି ଆଉ ଗୋଟେ JCB machine ବି ସିଜ୍ କରାହେଇଛି। ଆଉ ଆଜି ବି ରାଜଗାଙ୍ଗପୁରରେ ବି ଗୋଟେ ଟ୍ରକ୍ ସିଜ୍ କରାହେଇଛି। ତ ଯେଉଁ ଇଲିଗାଲ ଟ୍ରାନ୍ସପୋର୍ଟେସନ୍ ହେଉଛି ବାଲି ଗୁଡ଼ାକ, ତ ତାକୁ ଆମେ ରୋକିବା ପାଇଁ ବୋଲେ ଆମ ଜିଲ୍ଲା ପ୍ରଶାସନ ତରଫରୁ ଚାଲିଛି, ପୁଲିସର ହେଲ୍ପରେ ଆମେ କରୁଛୁ ସବୁ ଗୁଡ଼ାକ ରେଡ୍। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ଥମ୍ବନେଲ୍ ବି ଦେଖଲେ ଆପଣମାନେ, ତାର ଆଗରୁ ଯେନ୍ ଭିଜୁଆଲ ଚଲଉଥିଲି, ସେ ଭିଜୁଆଲ ବି ନିଶ୍ଚିତ ଭାବରେ ଆପଣମାନେ ଦେଖିଥିବେ। ଆଉ ଆଜିର ଭିଡ଼ିଓ ବିଷୟରେ ନିଶ୍ଚିତ ଭାବରେ ଆପଣଙ୍କର ଧାରଣା ହେଇଯାଇଥିବା। ଦର୍ଶକ ବନ୍ଧୁ, ଆଜ୍ ଆମେ ଇ ଯେନ୍ ବାଏଲ୍ ଚୁରି ଯେନ୍ ବେଧଡ଼କ ହଉଛେ, ସେ ତାର ବିଷୟରେ କଥା ହେମା। ଆଉ ଯେନ୍ତାକି ଆପଣମାନେ ଭିଜୁଆଲରେ ଦେଖଲେ, ଟାଙ୍ଗରପାଲି ତହସିଲଦାର ମ୍ୟାଡ଼ାମ କାଣା କହିଛନ୍, ଆଉ ଆମର୍ ସଦର ଉପଜିଲ୍ଲାପାଳ କାଣା କହିଛନ୍, ନିଶ୍ଚିତ ଭାବରେ ଆପଣ ଶୁନଲେ ତାଙ୍କର କଥା। ଆଉ କିଛି ଦିନ ହେଲା ଯେନ୍ତାକି ସବୁଆଡ଼େ ଚର୍ଚ୍ଚା ହଉଛେ, ଯେନ୍ତା ମୁଇଁ କିଛି ଦିନ ଆଗରୁ ପେପର ଥି ପଢ଼ଲି ଯେ ଟାସ୍କ ଫୋର୍ସ ଗଠନ ହେଇଛେ ରାଉରକେଲାରେ, ଇଆଡ଼େ ହେଇଛେ କି ନି ତ କହି ନି ପାରେ। ଆଉ ସିଆଡ଼େ ଧରପକଡ଼ ଚାଲୁ ହେଲା, ତାର୍ ବାଦ କିଛି ଦିନ ଆଗରୁ ଇଦି ବି ଧରପକଡ଼ ହେଇଛେ। ଆଉ ସେ ଭିଜୁଆଲରେ ନିଶ୍ଚିତ ଭାବରେ ଆପଣମାନେ ସେ ଭସ୍ମା ଥାନା ଦେଖଲେ, ନଦୀ ବାଏଲ୍ ଦେଖଲେ, ଆଉ ଆପଣଙ୍କର ଧାରଣା ହେଇଯାଇଛେ ଯେ କେନ୍ ପ୍ରକାର ମାନେ ଇନେ ଚୁରିଟା ବଢ଼ିଛେ କହିକିରି। ଆଉ ଥମ୍ବନେଲ୍ ଥି ମୁଇଁ ଯେନ୍ତା ଦେଖେଇ ଦେଇଛେଁ ଯେ ଆପଣମାନେ ଦେଖୁନ୍ ଯେ ମାନେ ଆକ୍ଚୁଆଲି ଇଟା କାଣା, ମାନେ ଯେନ୍ ଧରପକଡ଼ ହଉଛେ, ଇଟା ଆକ୍ଚୁଆଲି ମାନେ ମାଫିଆ ମାନକେ ଘଣ୍ଟ ଘୋଡ଼ଉଛେ ପ୍ରଶାସନ କହିକିରି ଆମେ କହିପାରମା। ଦେଖୁନ୍, ବାଏଲ୍ ଚୁରି ଲାଗି ଗୁଟେ ପ୍ରଶ୍ରୟ ଦିଆଗଲା କହେଲେ ଚଲେ, କାଏଁଯେ କି ଯେନ୍ଟା କି ଇ ଲଘୁ ଖଣିଜ ସମ୍ପଦ ହେଲା, ବାଏଲ୍ ହେଲା, ମୁରୁମ୍ ହେଲା, ପଥର ହେଲା, ଇ ସବୁ ହଉଛେ ଲଘୁ ଖଣିଜ ସମ୍ପଦ। ଆଉ ସେଟା ଯେନ୍ଟା କି ଆପଣମାନେ ଜାଣିଛନ୍ ଯେ ପୂର୍ବରୁ ଇଟା ତହସିଲଦାର ମାନଙ୍କର ଅଣ୍ଡରରେ ଥିଲା, ବୁଝାବୁଝି କରୁଥିଲେ, ରାଜସ୍ୱ ବିଭାଗର ଅଣ୍ଡରରେ ଥିଲା। ଆଉ ତାକେ ମାନେ ଭାବୁନ୍ ଡାଇରେକ୍ଟ ମାଇନିଂ କେ ଦିଆଗଲା, ଖଣି ବିଭାଗ କେ ଦିଆଗଲା, ସେଥିର୍ ଲାଗି ଚୁରିଟା ମାନେ ଏତ୍କି ବ୍ୟାପି ଯାଇଛେ। ଆଉ ସବୁଆଡ଼େ ମାନେ ଇ ସବୁ ଖଣିଜ, ଯେନ୍ ଲଘୁ ଖଣିଜ ଦ୍ରବ୍ୟ ସବୁ ଚୁରି ହଉଛେ। ଆଉ ଇଟା ଆପଣ ଏତେ ଛୋଟ କଥା ନି ଭାବୁନ୍, କୋଟି କୋଟି ଟଙ୍କାର କାରବାର। ଇମାନେ ମାନେ କୁହାଯିସି ଯେ ନଦୀ ବାଏଲ୍ ନି ସରେ କହିକିରି, କିନ୍ତୁ ଆପଣ ସେ ଭିଜୁଆଲରେ ଦେଖଲେ ଯେ ନଦୀର ବାଏଲ୍ ମାନେ କୁଡ଼ି କୁଡ଼ି ନେଇକରି ବିକି ବିକି ନଦୀର ମାଏଟ୍ ଦିଶିଗଲାନ। ଭାବୁନ୍ ଯେ ଯେନ୍ଟା ଗୁଟେ ପୁରୁଣା କଥା ଥିଲା ଯେ ନଦୀ ବାଏଲ୍ ନି ସରେ କହିକିରି, ବେଲେ ସେଟା ଦେଖୁନ୍, ଏଖେନ୍ ପ୍ରୁଭ୍ ହଉଛେ ଯେ ନଦୀ ବାଏଲ୍ ବି ସରିଯିସି କହିକିରି। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ମୁଇଁ କାଁଯେ ଷ୍ଟାର୍ଟିଂରେ କହେଲି ଯେ ପ୍ରଶାସନ ଘଣ୍ଟ ଘୋଡ଼ଉଛେ କହିକିରି ବାଏଲ୍ ମାଫିଆ ମାନକେ। ଇଟା ପ୍ରକୃତରେ ସତ୍ କଥା ଏ ଦର୍ଶକ ବନ୍ଧୁ, ଆପଣ ବି ଜାଣିଛନ୍, ମୁଇଁ ବି ଜାଣିଛେଁ। ଯେନ୍ ଟ୍ରାକ୍ଟର ଧରଲେ, ସେ ଟ୍ରାକ୍ଟର ଡ୍ରାଇଭର କାଁ ବାଏଲ୍ ଚୁରଉଛେ? ଯେନ୍ ଡମ୍ଫର ଧରଲେ, ସେ ଡମ୍ଫର ଡ୍ରାଇଭର କାଁ ବାଏଲ୍ ଚୁରଉଛେ? ଯେନ୍ ଆପଣଙ୍କର ପୋକଲିନ୍ ଧରଲେ, ଡିଗର ମେସିନ୍, ଯିଏ କି ଲୋଡର, ସେ କାଁ ବାଏଲ୍ ଚୁରଉଛେ? ସେ ଡ୍ରାଇଭର ବାଏଲ୍ ଚୁରଉଛେ? ଇଥିର୍ ଲାଗି ମୁଇଁ କହୁଛେଁ ଦର୍ଶକ ବନ୍ଧୁ, ଖାଲି ସେମାନକେ ଫରୱାର୍ଡ କରି ଦିଆଗଲେ, ଡ୍ରାଇଭର ମାନକେ ଫରୱାର୍ଡ କରି ଦିଆଗଲେ, କାଣା ସମସ୍ୟାର ସମାଧାନ ହେଇଯିବା? ଦର୍ଶକ ବନ୍ଧୁ, ଇଟାକେ ଏନ୍ତା ମାନେ ଆପଣ ଦେଖଲେ ଯେନ୍ତା ଖବର, ଇଟାକେ ଏନ୍ତା ଖବର ହଙ୍ଗାମା କରିକିରି ବିଷୟବସ୍ତୁକେ ଛାଡ଼ି ଦିଆଯିବା। ହେଲେ ପ୍ରକୃତର ତଥ୍ୟ, ଯେନ୍ଟା ପ୍ରକୃତ ତଥ୍ୟ ଆପଣମାନେ ଜାନି ନି ପାରନ୍ ଯେ ତାର୍ ପଛେ କେତେ ବଡ଼ ରହସ୍ୟ ଅଛେ, ଏଇଟା କେତେ ବଡ଼ ଗୁଟେ ଚାଲିଛେ ମାନେ ଚୁରି, ଏତ୍କି ବଡ଼ ଚୁରି, ମାନେ ଇଟା କେଖେନ୍ ବାଏଲ୍ ସ୍ମଗଲିଂ କୁହାଯାଇ ପାରବା। ବେଲେ ଇଥି ଛୋଟ ମୋଟ ଲୋକ୍ ସାମିଲ ଅଛନ୍ କେଁ? ସବୁ ବଡ଼ ବଡ଼ିଆ ଲୋକ୍ ସାମିଲ ଅଛନ୍, ଯେନ୍ଟା କି ଆମେ ମାଫିଆ କହୁଛୁଁ। ଯେନ୍ତା କୁଇଲା ମାଫିଆ, ହେନ୍ତା ବାଏଲ୍ ମାଫିଆ। ଆପଣ ଇବ୍ ନଦୀ ଥି ଯଦି ଆମେ କହିକେ ଯିମା, ତେଲିଜୋର, ଯେନ୍ଟା କି ବାଏଲସଙ୍କରା, ମାନେ ଆପଣଙ୍କର ଛତିଶଗଡ଼ ବର୍ଡର ନୁ ଭିତରକେ ଢୁକବେ କି ପହଲା ତେଲିଜୋର ପଡୁଛେ। ତେଲିଜୋରନୁ ଆମେ ଯଦି ଆମର୍ ଜିଲ୍ଲା କଥା କହେମା, ଭସ୍ମା ତକ୍, ମାନେ ଯେତ୍କି ବାଏଲ୍ ଉତ୍ସ ଅଛେ, ଅନେକ ଘାଟ୍ ଅଛେ, ଅନେକ ବେଆଇନ ଘାଟ୍ ବି ଅଛେ। କିଛି ବରଷ ହେଲାନ ତ ମାନେ ସେଟା ନିଲାମ ନି ହେବା, ଏଖେନ୍ ସବୁ ବେଆଇନ ଘାଟ୍ ହି ଅଛେ। ଆଉ ଅନବରତ ଚୁରି ହଉଛେ, ଯେନେ ବିଭିନ୍ନ ତହସିଲ ମାନେ ଆଘ ବୁଝୁଥିଲେ, ଏଖେନ୍ ଯେହେତୁ ଖଣି ବିଭାଗକେ ସେଟା ଟ୍ରାନ୍ସଫର ହେଇଯାଇଛେ, ବେଲେ ତହସିଲଦାର ମାନେ ବି ଚୁପ୍, ରାଜସ୍ୱ ବିଭାଗ ବି ଚୁପ୍। ଏଖେନ୍ ହୁଏତ କାଏଲ୍ ପରଦିନୁ 5-7 ଦିନ ହେଲାନ ସେମାନେ ତତ୍ପର ହେଇଯାଇଛନ୍ ଆଉ ଧରପକଡ଼ ଚାଲୁ କରିଛନ୍। କିନ୍ତୁ ଏତ୍କି ଦିନ ଚୁପ୍ ରହେଲେ କାଁଜେ? ଦର୍ଶକ ବନ୍ଧୁ, ଭାବୁନ୍, ଆପଣଙ୍କର ବାରଶଙ୍କରା ତହସିଲ, ଆପଣଙ୍କର ସବଡେଗା ତହସିଲ, ଆପଣଙ୍କର ସଦର ତହସିଲ, ଟାଙ୍ଗରପାଲି ତହସିଲ, ଇ ସବୁ ଅଣ୍ଡରରେ ଇ ନଦୀର ବାଏଲ୍ ସବୁ ଯାଉଛେ। ଆପଣ ଯଦି ସୁନ୍ଦରଗଡ଼ ସହର ଥି ରହୁଛନ୍, ରାତିର୍ 12 ବଜେ ବାହାରୁନ୍, ଦେଖବେ କେନ୍ ପ୍ରକାର ବାଏଲ୍ ଚୁରି ହଉଛେ ଦିନ ଦାହାଡ଼େ। ମାନେ ଏଟା ରାତିର୍ କଥା କହୁଛେଁ, ଦିନ ବେଲା ବି ଯାଉଛେ। ରାତ୍ ବେଲା ମାନେ ହାଇୱା ରାତି ଲୋଡ ହେଇକରି ଯାଉଛେ, ମାନେ ପ୍ରତି ହାଇୱା 6000ନୁ 10,000 ତକ୍ ମାନେ ବାଏଲ୍ ବିକ୍ରି ହଉଛେ। ଲୋକମାନେ ଘର୍ ତ ତିଆରି କରବେ, ଘର୍ ଲାଗି ସେମାନେ ନଉଛନ୍। ଆଉ ପଏସା କିଏ କମଉଛେ? ନିଶ୍ଚିତ ଭାବରେ ମାଫିଆ ମାନେ ପଏସା କମଉଛନ୍। ଆପଣ ଯାଇକରି ଦେଖୁନ୍, ଆମର୍ ପୁରୁଣା ବ୍ରିଜ ପାଖେ ଦିନ ବେଲା ହାଇୱା ଗରା ଠିଆ ହେଇଛେ, ସେଗରା ଦିନ ଭର୍ ଠିଆ ହଉଛନ୍, କିନ୍ତୁ ରାଏତ୍ ପାଏଲେ ସକ୍ରିୟ ହେଇଯାଉଛନ୍। ଦର୍ଶକ ବନ୍ଧୁ, ଇଟା କିଛି ଛୋଟ ମୋଟ ରକମର କଥା ନୁହେଁ, କୋଟି କୋଟି ଟଙ୍କାର କଥା। ଏଥି ସବୁ ବଡ଼ ବଡ଼ିଆ ଲୋକ୍ ବି ସାମିଲ ଅଛନ୍। କିନ୍ତୁ କିଛିଟା ଆପଣଙ୍କର tractor driver, dumper driver, Hyva driver, Poclain ଡ୍ରାଇଭରକେ ଧରିକିରି, ଫରୱାର୍ଡ କରିକିରି, ମାନେ ପ୍ରଶାସନ ହାତ ବାନ୍ଧି ଦେବାର ତାର କାରଣ ହଉଛେ, ମାନେ ବାଏଲ୍ ମାଫିଆ ମାନକେ ସଂରକ୍ଷଣ ପ୍ରଦାନ କରବାର। ଯଦି ଠିକ୍ ମନସା ଅଛେ ପ୍ରଶାସନର, ସରକାରର, ହେଲେ ବାଏଲ୍ ଚୁରି ଉପରେ କାଁଜେ ତଦନ୍ତ ନି କରାଯିବାର? ଯଦି ତଦନ୍ତ କରାଯିତା, କାହାର ଗାଡ଼ି ଆଏ ଆଉ କିଏ ରୀତିମତ ଭାବରେ ଚୁରଉଛେ ଜନା ପଡ଼ତା। ଦର୍ଶକ ବନ୍ଧୁ, ଯଦି ସତ୍ କଥା ଆମେ କହିକା ଯିମା ନା, ହେଲେ ତଦନ୍ତର ଦରକାର ନି। ରାଜସ୍ୱ ବିଭାଗର ଲୋକ୍ ଜାନଛନ୍, ପୋଲିସ ବିଭାଗର ଲୋକ୍ ଜାନଛନ୍ ଯେ ବାଏଲ୍ ଚୁରି କିଏ କରୁଛେ, ବାଏଲ୍ ମାଫିଆ କିଏ ଆଏ, କାହା ଡମ୍ଫରରେ ଚୁରି ହଉଛେ। ଯେନ୍ତା ଦିନେ ଦୁଇ ଦିନ ଆଗରୁ ଆପଣଙ୍କର ଭସ୍ମାରେ ଧରା ପଡ଼ଲା। ଭସ୍ମା ବ୍ରିଜ ନେ ରେଗୁଲାର ସେ ପୋକଲିନ୍ ଲାଗିଛେ, ଡିଗର ମେସିନ୍ ଲାଗିଛେ, ଲୋଡର ଲାଗିଛେ, ଡେଲି ଲୋଡ ହଉଛେ ରାତିନୁ ସକାଲ। ସେନ ସ୍ଥାନୀୟ ପୋଲିସ ବି ଦେଖିଛନ୍, ରାତିର୍ 12 ବଜେ ବି ଲୋଡ ହଉଛେ, ରାତି ରାତ ମାନେ ବୋହିକିରି ନଉଛନ୍, କିନ୍ତୁ କିଛି ଦିନ ଆଗରୁ କାଁଜେ ଧରାଗଲା? ଭସ୍ମାନେ ଯେନ୍ ଧରା ଯାଇଛେ, ଦର୍ଶକ ବନ୍ଧୁ, ଯଦି ଆମେ ଏକ୍ଜାମ୍ପଲ୍ ନେମା, ଯେନ୍ତା ଗୁଟେ ମୁଇଁ ୱେବ୍ ଚ୍ୟାନେଲ୍ରେ ଦେଖୁଥିଲି ଯେ ସେଟା ଆପଣଙ୍କର ବାଲାଜୀ କନଷ୍ଟ୍ରକ୍ସନ୍, ଯେ କି ଏନ୍ତା ଆପଣଙ୍କର ସିଭିଲ୍ ଲାଇନ୍ରେ କାମ, କଣ୍ଟ୍ରାକ୍ଟରୀ କାମ କରୁଛେ, ବିଭିନ୍ନ ରୋଡ ଆମର ସୁନ୍ଦରଗଡ଼େ ତିଆରି କରିଛେ, ଦେଖିଥିବେ। ସମ୍ବଲପୁରର ସଂସ୍ଥା କି ଝାରସୁଗୁଡ଼ାର ସଂସ୍ଥା, ଏଖେନ୍ ତ ମାନେ ଅନଲାଇନ୍ ଟେଣ୍ଡର ହେଇଗଲାନ, ସମସ୍ତେ କରୁଛନ୍। ଆପଣ ଶୁନିଥିବେ, ବାଲାଜୀ କନଷ୍ଟ୍ରକ୍ସନ୍ ବିଭିନ୍ନ ଜାଗାରେ ରୋଡ ନିର୍ମାଣ କରୁଛେ। ବେଲେ ସେ ତାର ଗାଡ଼ି ଗରା ପରେ ବାଏଲ୍ ଚୁରି କରୁଛନ୍। ମୁଇଁ ତ ମୋର୍ ଆଡ଼ୁ ନି କହେବାର୍, ଯେନ୍ଟା ଗୁଟେ ମିଡ଼ିଆ ରିପୋର୍ଟ ମୁଇଁ ହାୱାଲାରେ କହୁଛେଁ। କିନ୍ତୁ ସେ ତାର୍ ନାଁ ଯେତେବେଲେ ହଙ୍ଗାମା ହେଲା, ଯେତେବେଲେ ଇ ପୋକଲିନ୍ ଫୋକଲିନ୍ ଧରଲେ, ସେ ତାର୍ ନାଁ ଆପଣ ଶୁନି କାଜେ ପାଇଲେ କାଇଁ ବାଲାଜୀ କନଷ୍ଟ୍ରକ୍ସନ୍ର? କାଁ ଯେ ଶୁନି ନି ପାରଲେ? ଆଉ ମିଡ଼ିଆକେ କେନ୍ତା ମ୍ୟାନେଜ୍ କରାଯିସି, ଆପଣମାନେ ଜାନିଛନ୍। ପ୍ରଶାସନର ଅଧିକାରୀମାନକେ କେନ୍ତା ମ୍ୟାନେଜ୍ କରାଯିସି, ଆଉ ଅଧିକାରୀ ଆଉ ମିଡ଼ିଆ କାଏଁଥିର୍ ଲାଗି ମ୍ୟାନେଜ୍ ହେଇଯିସନ୍, ଆଉ ଇ ବଡ଼ ବଡ଼ିଆମାନଙ୍କର ନାଁ, ଇ ବଡ଼ ବଡ଼ିଆ ସଂସ୍ଥାମାନଙ୍କର ନାଁ ନେବାରେ ପଛଘୁଞ୍ଚା ଦେସନ୍, ଇଟା ଆପଣମାନେ ଠିକ୍ ଭାବରେ ଜାନିଛନ୍ ଦର୍ଶକ ବନ୍ଧୁ। ମୁଇଁ ନି କହେବାର୍ ମୋର୍ ଆଡ଼ୁ ଯେ କିଏ ସାମିଲ ଅଛେ କହିକରି, କିନ୍ତୁ ଯଦି ସରକାରର, ଯଦି ଜିଲ୍ଲା ପ୍ରଶାସନର ଯଦି ଇଚ୍ଛା ଅଛେ ବାଏଲ୍ ଚୋରି ରୋକବାର୍, ଇ ଯେନ୍ ବାଏଲ୍ ସିଣ୍ଡିକେଟ୍, ଇ ବାଏଲ୍ ମାଫିଆ ମାନକର୍ ରାଜକେ ଅଟକାବାର୍, ହେଲେ ନିଶ୍ଚିତ ଭାବରେ ତଦନ୍ତ କରବାର୍ କଥା। ଇ ଡ୍ରାଇଭର ମାନକେ ଧରିକିରି ପ୍ରଶାସନ କାଣା ସାବିତ କରିକେ ଚାହୁଁଛେ ଯେ ଆମେ ବାଏଲ୍ ଚୋରି ଅଟକଉଛୁଁ କହିକିରି? କିନ୍ତୁ ଆପଣ ବି ଜାନିଛେଁ, ଆଉ ମୁଇଁ ବି ଜାନିଛେଁ ଦର୍ଶକ ବନ୍ଧୁ, ଯେ ଇତାର୍ ଦ୍ୱାରା ବାଏଲ୍ ଚୋରି ନି ଅଟକେ। ସକାଲେ ଆପଣ ଗାଡ଼ି ଧରୁଛନ୍ କି ରାତି ଗାଡ଼ି ଧରୁଛନ୍, ତାର୍ ଆର ଦିନ ଫେର୍ ବାଏଲ୍ ଚୋରି ଆରମ୍ଭ ହଉଛେ। ଆଉ ସେଇ ଲୋକ୍ ହିଁ କରୁଛନ୍, କାଁ ଯେ କି ସେ ମାଫିଆ ଗୁରାକେ ପ୍ରଶାସନ ସଂରକ୍ଷଣ ଦଉଛେ। ଏତ୍କି ଦିନ ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ବରଷ ବରଷ ବିନା ନିଲାମରେ ଘାଟ ନୁ ବାଏଲ୍ ଉଠୁଛେ, ଦିନ ଦାହାଡ଼େ ରାତ ବେଲା ଥାନା ସାମ୍ନା ଥି ଯାଉଛେ, କେହି ନି ଜାନି ପାରବାର୍। ନଦୀର୍ ବାଏଲ୍ ସରି ଯାଉଛେ, ନି ସରବାରଟା, କାହାରି ନଜର ଥି ନି ପଡ଼ବାର୍। ମାନେ ଜିଲ୍ଲାପାଳ ବିଭିନ୍ନ ବ୍ଲକକେ ଗ୍ରସ୍ତ କରୁଛନ୍, ସବଡେଗାନୁ, ବାଇଲସଙ୍କରାନୁ, ଟାଙ୍ଗରପାଲି, ଆପଣଙ୍କର ଭସ୍ମା ଏରିଆ ଥି ବି ପ୍ରୋଗ୍ରାମ କରୁଛନ୍। ଇବ୍ ନଦୀ ତରା ତରା ନିଶ୍ଚିତ ଭାବରେ ଯାଉଥିବେ, ତାଙ୍କର୍ ନଜରରେ ବି ପଡୁଥିବା। ସରକାରୀ ଅଧିକାରୀ ମାନେ ସବୁବେଲେ ଯାଉଛନ୍। କେନ୍ ତହସିଲଦାର ନି ଜାନି ମତେ କହ ଯେ ବାଇଲ୍ ଚୁରି ହଉଛେ କହିକି? କିନ୍ତୁ କାଁ ଯେ କେହି କେତେବେଲେ ନି ଅଟକାବାର୍। ଆର୍ ସମସ୍ତେ ଜାନୁଛନ୍ ଦର୍ଶକ ବନ୍ଧୁ ଯେ କିଏ ବାଇଲ୍ ମାଫିଆ ଏ। ଯେନ୍ତା ମୁଇଁ କହେଲି, ବାଲାଜୀ କନଷ୍ଟ୍ରକ୍ସନର ଗାଡ଼ି ଧରା ପଡ଼ିଛେ କହିକିରି ମିଡ଼ିଆ ରିପୋର୍ଟ ଯେନ୍ଟା କହୁଛେ, କାଁ ଯେ ତାର୍ ନାଁ ନି ଆଏଲା, କାଁ ଯେ ତଦନ୍ତ ନି ହେବାର୍? ହେଁ, ଏତ୍କି ଯଦି ଭଲ୍ କାମ୍ କରୁଛେ ପ୍ରଶାସନ, ହେଲେ କାଁ ଯେ ତାର୍ ଉପରେ କଡ଼ା ଆକ୍ସନ୍ ନି ନିଆଯିବା? ଇ ଡ୍ରାଇଭରକେ ଧରିକିରି ଆପଣ କାଣା ପ୍ରୁଭ୍ କରିକେ ଚାହୁଁଛନ୍? ହେଁ, ଆପଣ ଗରିବ ଡ୍ରାଇଭରକେ ଧରିକିରି ଢୁକେଇ ଦେବେ, ଫରୱାର୍ଡ କରିଦେବେ, ବାଇଲ୍ ଚୁରି ଅଟକି ଯିବା? ଆଉ ଯିଏ ହଜାର ହଜାର ଟଙ୍କା ଗୁଟେ ଗାଡ଼ି ପିଛା କମଉଛେ, 6000ନୁ 10,000, ସେମାନେକେ ଛାଡ଼ିଦେବେ ଆପଣମାନେ? ନିୟମ ହିସାବରେ, ନିୟମର ଲୁପହୋଲ୍ ଅଛେ, ଜାନୁଛନ୍ ଆପଣ, ଆଉ ସେଟାକେ ଲୁପହୋଲ୍ ହିସାବରେ ତାକେ ଛାଡ଼ିଦେବେ, ଆଉ ଡ୍ରାଇଭରକେ ଫରୱାର୍ଡ କରିଦେବେ, ଆଉ ବାଇଲ୍ ଚୁରି ଥମିଯିବା? ଆଉ ଲୋକମାନେ ବି ଯେନ୍ମାନେ ନି ଜାନି କାଣା ଭାବବେ? ଭାବବେ ଯେ ଇଟା ପ୍ରଶାସନ ଆକ୍ସନ୍ ମୋଡ୍‌ରେ ଆଇଛେ। ଆଜ୍ ବି ମୁଇଁ ପେପରରେ ବିଭିନ୍ନ ମାଧ୍ୟମରେ ପଢ଼ଲି ଯେ ଏଖେନ୍ ପ୍ରଶାସନ ଆକ୍ସନ୍ ମୋଡ୍‌ରେ ଆଇଛେ, ସତେ ଆକ୍ସନ୍‌ରେ ଆଇଛେ। ହେଲେ ବାଇଲ୍ ମାଫିଆଗୁରାକେ ଧରିକିରି ଦେଖଉ, ଯେନ୍ ବଡ଼ ବଡ଼ ସଂସ୍ଥାମାନଙ୍କର ନାଁ ହଉଛେ, ସେମାନଙ୍କର ମୁଖ୍ୟମାନକେ ଧରିକିରି ଦେଖଉ। ଠିକ୍ ଅଛେ, ଧରି ହେଲେ ନି ପାର ରେ ଭାଇ, କେସ୍ ହେଲେ କରିକିରି ଦେଖ ତାଙ୍କର ନାଁରେ, ହେଲେ ତ ଦେଖମା ଯେ ପ୍ରଶାସନ ଆଉ ପ୍ରଶାସନିକ ଅଧିକାରୀ ମାନେ କାମ କରୁଛ କହିକିରି। ଆଉ ଇ ଡ୍ରାଇଭର ମାନକେ, ଗରିବ ଡ୍ରାଇଭରକେ ଫରୱାର୍ଡ କରିକିରି ଆପଣ କାଣା ପ୍ରୁଭ୍ କରିକେ ଚାହୁଁଛନ୍? ଯଦି ସତ୍ ସାହସ ଅଛେ, ପୋକଲିନ୍ ଯେନ୍ କମ୍ପାନୀର ଆଏ, ଆପଣଙ୍କର ଡମ୍ଫର ହଉ କି ହାଇୱା ଯେନ୍ କମ୍ପାନୀର ଧରଲେ, ତାର୍ ଉପରେ ଆକ୍ସନ୍ ନିଅ, ତାର୍ ଉପରେ କଡ଼ା କାର୍ଯ୍ୟାନୁଷ୍ଠାନ ଗ୍ରହଣ କର। ଯଦି ବାଲାଜୀ କନଷ୍ଟ୍ରକ୍ସନ୍ ଏଥିରେ ଇନଭଲଭ ଅଛେ, ତାର୍ କଣ୍ଟ୍ରାକ୍ଟରୀ ଲାଇସେନ୍ସ କ୍ୟାନସେଲ କରିକିରି ଦେଖାଅ ଯେ ଏଇ ପ୍ରକାର ତୁମେ ଇ ଚୁରି କରୁଛ, ଇ ଲଘୁ ଖଣିଜ ଦ୍ରବ୍ୟ ଚୁରି କରୁଛ କହିକିରି ତାର୍ ଲାଇସେନ୍ସ କ୍ୟାନସେଲ କରିକିରି ଦେଖାଅ, ଦେଖମା ପ୍ରଶାସନର କେତେ ସତ୍ ସାହସ ଅଛେ। ଆଉ ତାର୍ ବାଦ ସବୁଆଡ଼େ ପ୍ରେସ୍ ମିଡ଼ିଆ କରିକିରି, ପ୍ରେସ୍ କନଫରେନ୍ସ କରିକିରି ନିଜର ପିଠି ନିଜେ ଥମଥମାଅ ଯେ ଆମେ ଅଙ୍କୁଶ କଷୁଛୁଁ ବାଏଲ୍ ମାଫିଆ ଉପରେ। ନି ହେଲେ ଇ ଗରିବ ଦୁଖୀ ମାନକେ ଫରୱାର୍ଡ କରିକିରି ହାତ ବାନ୍ଧିକିରି ନି ବସୁନ୍ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ହେଲେ ନିଶ୍ଚିତ ଭାବରେ ଇ ଭିଡ଼ିଓକେ ଆପଣ ହ୍ୱାଟ୍ସଅପ୍ ମାଧ୍ୟମରେ, ଆପଣଙ୍କର YouTube video link, Facebook video ଲିଙ୍କକେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆପଣ ଯଦି ଚାହୁଁଛନ୍ ଇ ଭିଡ଼ିଓର ପ୍ରଚାର ପ୍ରସାର ହଉ, ସଠିକ୍ ଖବର ନିରପେକ୍ଷ ଭାବରେ, ନିର୍ଭୁଲ ଭାବରେ, ସାହସିକ ଭାବରେ ଆପଣଙ୍କର ନେ ପହଞ୍ଚୁ, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ନିଜେ ଜଏନ୍ କରୁନ୍, ଦୁସରା ଲୋକକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ବି ସବସ୍କ୍ରାଇବ୍ କରିକା ଯେ କହୁନ୍। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।